ବଲାଙ୍ଗୀର ଜିଲ୍ଲାନେ ଆଇନ ଶୃଙ୍ଖଳା ଠିକ୍ ଅଛେ ତ? କାଁ କରି ବଏଲେ ବଡ଼ମାଲ ପୁଲିସ ଫାଣ୍ଡିନେ ଅଧିକାରୀଙ୍କୁ ଧମକ ଦେଉଛେ ଅପରାଧୀ। ଲୋକାଲ ଗୁଣ୍ଡା ରମେଶ ବସ୍ତିଆଙ୍କର ଧମକିର ଭିଡିଓ ଏହାଚିନ୍ ଆଗକେ ଆସିଥିଲେ ବି ସଭେ ଚୁପ୍। ଗଲା ରଏବାର ବେଲବୁଡ଼ାନୁ ଘଟଣା ହେଇଥିଲେ ବି ଇହାଦେ ତକ୍ ସଭେ ଚୁପ୍। ଏ ବାବଦନେ ପ୍ରତିକ୍ରିୟା ଦେବାର୍କେ ସିଧା ସିଧା ମନା କରିଦେଇଛନ୍ ଏସଡିପିଓ। ସବାଲ ଉଠୁଛେ, ରମେଶ ଲାଗି ଖାକି ବର୍ଦ୍ଦି ଏତେ ରେହମ କାଁ କରି? ବଲାଙ୍ଗୀର ଜିଲ୍ଲାନେ ଆଇନ ଶୃଙ୍ଖଳା ଠିକ୍ ଅଛେ ତ? ପୁଲିସ ଫାଣ୍ଡିନେ ଅଧିକାରୀଙ୍କୁ ଧମକ ଦେଉଛେ ଅପରାଧୀ। ରମେଶ ଲାଗି ଖାକି ବର୍ଦ୍ଦି ଏତେ ରେହମ କାଁ କରି? ଇ ଭିଡିଓନେ ଦେଖୁଥିବାର ଚିତ୍ରନେ ପୁଲିସ କେନ୍ତା ଗୁଲଗୁଲା ହେଉଛେ ଦେଖୁନ୍। ପୁଲିସ ବାବୁଙ୍କୁ ମନ ଇଚ୍ଛା ଗାଏଲ ଦେଉଛେ ଝନେ ଲୋକ୍। ଯେନ୍ ଭାଷାନେ ସେ ଗାଏଲ ଦେଉଛେ, ସେ ଭାଷା ଶୁନବାରଟା ମୁସ୍କିଲ। ପୁଲିସକେ ଗାଏଲ ଦେଉଥିବାର ଲୋକଟା ହେଉଛେ ଲୋକାଲ ଗୁଣ୍ଡା ରମେଶ ବସ୍ତିଆ। ଆର୍ ରମେଶର ଇ ରିସ୍ମିକେ ବନ୍ଦ କରବାନେ ଲାଗିଛନ୍ ପୁଲିସ ବାବୁ। ଗଲା ରଏବାର ବେଲବୁଡ଼େ ବଲାଙ୍ଗୀର ଜିଲ୍ଲାର ସଇଁତଲା ଥାନା ବଡ଼ମାଲ ଫାଣ୍ଡିନେ ଇ ଘଟଣା ଘଟିଛେ। କିଛି ଯୁଆନକେ ଧରି ଫାଣ୍ଡି ଭିତରକେ ଢୁକିଥିଲା ରମେଶ। ତାରୁ ତାରୁ ଥାନା ବାବୁ ହରେକୃଷ୍ଣ ମାଝୀଙ୍କୁ ସଭେ ଆକ୍ରମଣ କରିଥିଲେ। ଆର୍ ଝନେ ଅଟକାବାର ବେଲକେ ତାହାଙ୍କୁ ପିଟାମରା କରିଥିଲେ। ଲୋକମାନେ ଫାଣ୍ଡି ବାହାରେ ସେମାନକେ ଅଟକେଇଥିଲେ ଭିଲ୍ ବାର ବାର ରମେଶ ପୁଲିସକେ ଧମକି ଦେଉଥିଲା। ଶୁଣୁନ୍ ଲୋକମାନଙ୍କର ପ୍ରତିକ୍ରିୟା କାଣା। ଯେ ଆଇନ ଶୃଙ୍ଖଳା ପରିସ୍ଥିତି ବର୍ତ୍ତମାନ ଅତି ବିପର୍ଯ୍ୟସ୍ତ ହେଇଯାଇଛେ। ଆଉ ମଝିରେ ଆମର ସଇଁତଲା ଥାନା ଅନ୍ତର୍ଗତ ବଡ଼ମାଲ ଫାଣ୍ଡିରେ ନିଜେ ସେନ ପୁଲିସ ଅଫିସର ଅଛନ୍, ସେନ ଫାଣ୍ଡି ଷ୍ଟାଫ ଅଛନ୍, ସେନ ଯାଇକରି ଆକ୍ରମଣ ହଉଛେ, ତାର ମାନେ ଆମେ ଅନୁମାନ କରୁନ୍ ଯେ ଆଇନ ଶୃଙ୍ଖଳା ବର୍ତ୍ତମାନ କେନ୍ ପରିସ୍ଥିତିରେ ଅଛେ। ଏସବୁ ପରିସ୍ଥିତି ଆଗ ନାଇଁ ଥାଏ ଆଜ୍ଞା। ଆଉ ବର୍ତ୍ତମାନ ଯେହେତୁ ପୁଲିସ ଉପରେ ଆକ୍ରମଣ ହେଇଛେ, ଫାଣ୍ଡି ଉପରେ ଆକ୍ରମଣ ହେଇଛେ, ନିଶ୍ଚିତ ଗୋଟେ ନିନ୍ଦା ଘଟଣା। ଆଉ ଯେ ଗୁଟେ ଆମର ପ୍ରତି ଯଦି ଅନ୍ୟାୟ ହଉଛେ ଯେ ପୁଲିସ ଆମକେ ସାହାଯ୍ୟ କରବା, କିନ୍ତୁ ଆଜି ଦେଖବାକେ ମିଲିଛେ ଯେ ପୁଲିସ ପ୍ରତି ଅତ୍ୟାଚାର ହଉଛେ, ପୁଲିସକେ ପିଟିଛନ୍। ଯେ ବ୍ୟକ୍ତି ମାନେ ପିଟିଛନ୍, ଗୁଟେ ପ୍ରଭାବଶାଳୀ ବ୍ୟକ୍ତି ଅଛନ୍ ବୋଲିକରି ଆଏଜ୍ ଦିନ ତକ୍ ଫାର୍ଷ୍ଟ ଆରେଷ୍ଟ ନାଇଁ ହେବାର, ଫାର୍ଷ୍ଟ ପଏଣ୍ଟ। ଦ୍ୱିତୀୟରେ ହେଲା ଯେ ପୁଲିସ ଯେନ୍ ସୁରକ୍ଷା ଦେବାର କଥା ଲୋକକେ, ସେ ନିଜର ସୁରକ୍ଷା ନାଇଁ ନେଇ ପାରବା। ବେଲେ ସାରା ରାଜ୍ୟରେ କହୁନ୍, ଆମର ଅଞ୍ଚଳରେ ପହେଲା ପୁଲିସ ଯେନ୍ ତାର କାରୁକାର୍ଯ୍ୟ କରୁଛେ, ଏଥିର ପ୍ରତି ପହେଲା ସେ ପୁଲିସ ହିଁ ଦାୟୀ ଏଥିର୍ ଲାଗି। କାଏଁଥିର୍ ଲାଗି ସେମାନକେ ଯଦି ଆଜି ଥାନାରେ ସିସିଟିଭି ଲାଗିଛେ, ସେନେ ଯାଇକରି ସେମାନେ ଦୁର୍ବୃତ୍ତ ମାନେ ଆକ୍ରମଣ କରୁଛନ୍, ତଥାପି ଆଜି ସେମାନେ ଚୁପ୍। ସବୁନୁ ବଡ଼ କଥା, ରଏବାର ବେଲବୁଡ଼େ ଫାଣ୍ଡି ଭିତରେ ଘଟଣା ହେଲା, ସବୁ ଚିତ୍ର ସିସିଟିଭିନେ ରେକର୍ଡ ହେଇଛେ। ହେଲେ ଏଭେ ତକ୍ ବିନ୍ଦାସ ରମେଶ ବସ୍ତିଆ। ପ୍ରଶ୍ନ ଉଠୁଛେ, କାଁ କରି ଚୁପ୍ ପୁଲିସ? ନିଜେ କାଁ କରି କେସ୍ ନାଇଁ କରବାର ଫାଣ୍ଡି ଅଧିକାରୀ? ରମେଶଙ୍କର ଲାଗି ଖାକି ବର୍ଦ୍ଦି ଏତେ ରେହମ କାଁ କରି? ଆର୍ ସବୁନୁ ବଡ଼ ସବାଲ, କାହାର ପ୍ରେସର ଥି ଚେପା ପୁଲିସ? ଇ ବାବଦେ ପ୍ରତିକ୍ରିୟା ଦେବାର୍କେ ସିଧା ସିଧା ମନା କରିଛନ୍ ଏସଡିପିଓ ଯଶୋବନ୍ତ ପ୍ରଧାନୀ। ଏସପି ଭିଲ୍ ବାହାରେ ଅଛେ କହିକରି ପ୍ରତିକ୍ରିୟା ନାଇଁ ଦେଲେ। ଜିଲ୍ଲା ଭିତରେ ଖାକି ବାବୁଙ୍କର ସାଙ୍ଗେ ଇ ସବୁ ହେଉଥିବାର ବେଲକେ ଲୋକ୍ କେତେ ସୁରକ୍ଷିତ? ଦୁଃଖର କଥା ଯେ ନୂଆଖାଇର ବାସି ଦିନ, ଯେନ୍ତା ଆମେ ଗୋଟେ ତିହାର ଦିନ, ସେଇଦିନ ଜଣେ ଆଦିବାସୀ ଅଫିସର, ପୋଲିସ ଅଫିସର, ତାଙ୍କୁ ଫାଣ୍ଡି ଭିତରେ ଯାଇକରି ଆଟାକ୍ କରାଯାଇଛି। ତାର ସାଙ୍ଗେ ସାଙ୍ଗେ ଗୋଟେ କନଷ୍ଟେବଳ ଭାଇଙ୍କୁ ବି ଆଟାକ୍ କରାଯାଇଛି। ବର୍ତ୍ତମାନ ଦେଖାଗଲାନି ଯେ ସଇଁତଲାରେ ଆଇନ ଶୃଙ୍ଖଳା ବିପର୍ଯ୍ୟସ୍ତ ହେଇଯାଇଛି। ଆର୍ ଆମେ ଯେହେତୁ ଆମର ଏ ଆଦିବାସୀ ଉପରେ ଆଦିବାସୀ ଜଣେ ପୋଲିସ ଅଫିସରଙ୍କ ଆଟାକ୍ ହେଇଛି, ଦରକାର ପଡ଼ିଲେ ଆଗାମୀ ଦିନେ ଯଦି ଆମେ ଆଦିବାସୀ ସଂଘ ତରଫରୁ ରାସ୍ତାକୁ ଓହ୍ଲାମୁ। ବଡ଼ମାଲ ଫାଣ୍ଡିରେ କିଛି ମାନେ ଅସାମାଜିକ ତତ୍ତ୍ୱ ଯାଇକରି ଫାଣ୍ଡି ଅଧିକାରୀ ତଥା ଜଣେ କନଷ୍ଟେବଲକେ ଆଟାକ୍ କରିଛନ୍। ଟିଲ୍ ଡେଟ୍ ସେମାନେ ଆରେଷ୍ଟ ନି ହେବାର କି କୌଣସି ପ୍ରକାର ଇନଭେଷ୍ଟିଗେସନ ଠପ୍ ଅଛେ। ମାନେ ମୁଇଁ ପ୍ରଶ୍ନ ପଚରାବାର ଲାଗି ଚାହୁଁଛେଁ ପୁଲିସ ପ୍ରଶାସନ ତଥା ଜିଲ୍ଲା ପ୍ରଶାସନକେ ଯେ ଯଦି ପୁଲିସ ଯେ କି ସୁରକ୍ଷା ଦେବାର ଲାଗି ସେମାନଙ୍କୁ ଆପଏଣ୍ଟମେଣ୍ଟ ଦିଆହେଇଛେ, ସେମାନେ ନିଜେ ଯଦି ସୁରକ୍ଷିତ ନାଇନ, ଆଇନ ଶୃଙ୍ଖଳା ବ୍ୟାହତ ହଉଛେ, ପୁଲିସ ଫାଣ୍ଡିରେ ଯାଇକରି ସେମାନେ ଯଦି ଆଟାକ୍ କରୁଛନ୍, ଏମାନେ କାହାର ଛତ୍ର ଛାୟା ତଳେ ଥାଇକରି ଏନ୍ତା କାମ କରୁଛନ୍? ଏମାନଙ୍କୁ ଇମିଡିଏଟ୍ ଆରେଷ୍ଟ କରବାର ବ୍ୟବସ୍ଥା କରୁନ୍। ଫାଣ୍ଡି ଭିତରକେ ଗୁଣ୍ଡା ପଶଲେ ଅଭିଯୋଗ, ପୁଲିସକେ ଗାଲି ଦେଲେ, ହାତାହାତି ବି କଲେ, ଫାଣ୍ଡି ବାହାରେ ବି ଧମକ ଦେଲେ। ହେଲେ କାହାର ଚାପ୍ ଥି ଚେପା ପୁଲିସ? ଖାକି ଖାମୋଶ, ବିନ୍ଦାସ ବଦମାସ। ହେତିର୍ ଲାଗି ପୁଲିସକେ ନେଇକରି ସାଧାରଣରେ ଚର୍ଚ୍ଚା, ଆଲୋ ସଖୀ, ଆପଣା ମହତ ଆପେ ରଖି। ଟିଟଲାଗଡ଼ରୁ ଅବିନାଶ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି।